ହ୍ୟାଲୋ ସାଙ୍ଗମାନେ, ନମସ୍କାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଉ ଯେନ୍ ଶୀତ ତ କରୁଛେ ପୁରା ନାଇଁ କହନ। ମୋର୍ ପୁଅକେ ଦେଖ, ନିଆଁ ତାର୍ ବାପା କୁହୁଲେଇଥିଲେ ବେଲେ ହେଟା ସେ ନିଆଁକେ ଯାଇକିରି ଲିଭେଇ ଦେଇଛେଁ ବେଲେ ହେନେ ସେ ବି ହେଟା ପେମ୍ପର୍ ଟିକେ ଟିକେ ପକଉଛେ। ଆଉ ଆଜିର ରୁଟିନରେ ବି ମୋର୍ ଅଛେ ଏଟା ସେମିଆ ଉପମା ଆଜି ବନାବି। ଏଟା ଦେଖୁନ୍, ସବୁ ପୁରା ପନିପରିବା ଯାକ କାଟି ଦେଇଛେଁ, ପୁରା କେନ୍ତା ଦିଶୁଛେ ଦେଖୁନ୍, ପୁରା ସବୁ ପୁରା ମିକ୍ସ କରିଦେଇଛେଁ। ଆଉ ଇଟା ଯେନ୍ କାଲି ଆମର୍ ଶନିବାର ବଜାର ଥିଲା କିନି, ବୋଇଲେ ଇଟା ଆଘରୁ ଯାହା ଆନିଥିଲୁ ସବୁ ଇଟା ଏତ୍କି ବାହାର କରିଦେଲେ, ଇଟା ଆଜି ସବୁ ରାନ୍ଧିଦେବି ବୋଲି। ଆଉ ଯାହା କାଲି ନୂଆ ନୂଆ ସବୁ ଆନିଥିଲୁ, ଫ୍ରିଜରେ ସବୁ ପୁରେଇ ଦେଇଛେଁ। ଆଉ ଇଟା ଗ୍ରୀନ୍ ମଟର ବି କାଲି ଯାହା ଥିଲା ସବୁ ରାନ୍ଧି ସାଇଲି। ତାପରେ ଇଟା ମୁଇଁ ଗ୍ରୀନ୍ ମଟର ଆନିଛୁ, ଇଟା ଉଟକେଇକିରି ମୁଇଁ ଫ୍ରିଜରେ ରଖିବି। ଇଟା ଉଟକାବାର୍ ଲାଗି ଅଲରେଡ଼ି ବାହାର କରିଦେଇଛେଁ। ଆର୍ ଇଛେନ୍ ଏଟା ସେମିଆ ଉପମା ଟିକେ ଆଜି ବି ବନେଇଦେବି। ଏନ୍ତି ପନିପରିବା ଦେଖିଲେ ମତେ ଉପମା ପତର୍ ବନାବାର୍ ଲାଗି ବେଶୀ ଭଲ୍ ଲାଗ୍ସି। ପୁରା ଏନ୍ତି ସବୁ ଥିବା ଯେନ୍ ଦିନ ପନିପରିବା କିନି, ଉପମା ପତର୍ ବନାବାର୍ ଲାଗି ଭଲ୍ ଲାଗ୍ସି। ଏଟା ଯେନ୍ ଯାହା ପନିପରିବା ଯେନ୍ ଗଲା ଶନିବାରଟା ଯାହା ବଞ୍ଚିଥିଲା, ସବୁଟା କାଟି କୁଟାକିରି ଏଟା ମୁଇଁ ଉପମାରେ ପକେଇଦେବି ସବୁ। ଆର୍ ନୂଆ ଯାହା ଆନା ହେଲା ସବୁ, ପୁର୍ନାଟା ଏତ୍କି ଖାଲି ଥିଲା, ଆଉ ନୂଆଟା ସବୁ ଭର୍ତ୍ତା ହେଲା। ବୋଇଲେ ଇଛେନ୍କା ମୁଇଁ କରିଦେବି ଏଟା ସେମିଆ ଉପମା ଯାଉଛେ। କାଁ କରୁଛୁ ପୁଅ? ଏଭଡ଼ା କାଁ କରବୁ ଯେ ନଉଛୁ? କାଇଁ ବଲ୍ ବଲ୍? କାଁ କରବୁ ହେଟା? ଶୀତ ଦିନେ ତ ବଢ଼ିଆ, ଶୀତ ଦିନେ ସବୁ ପନିପରିବା ପୁରା ମିଲସି ଆଭେଲେବୁଲ୍ ନା, ବଢ଼ିଆ ପୁରା। ମୁଇଁ ତ ଭାବୁଛେଁ ମଟର ପୁରା 4-5 କିଲୋ କିଣି ଆନବି ଆଉ ହେନ୍ତା କାଣା ଗା ଉଟକେଇ ଉଟକାଇକିରି ଫ୍ରିଜରେ ରଖିଦେବି କାଁ ବୋଲି ଭାବୁଛେଁ, ଦେଖମା କାଁ ହଉଛେ ଯେ। ଇଛେନ୍ ମଟର କିଲୋ 60 କାଁ ବୋଲଛେଁ, ସରି, ଫୁଲକୁବି 60 ଅଛେ ଆଉ ମଟର ଯେ 30 ଟଙ୍କା ଅଛେ କିଲୋ। ବାଇଗଣ କିଲୋ 60 ଅଛେ, ଗାଜର ଅଛେ କେତେ ଗା, ଗାଜର 40 ଟଙ୍କା ଅଛେ, ସିମଲା 80 ଅଛେ। କାଲି ଏଟା ସବୁ ନେଇ ନୁଆ କି ଆସିଲୁ। ଏଟା ସେମିଆକୁ ଭାଜି ଦେବି ଆଗ। ଗ୍ରୀନ୍ ଗ୍ରୀନ୍ ସବଜି ଆକ୍ଚୁଆଲି ଖାଇବାର କଥା ପୁରା। ଆଉ ସବୁବେଲେ ତେଲିଆଟା ତ ଖାଇବାଟା ଭଲ୍ ନାଇଁ ସେ ବି। ହେଥିର୍ ମୁଇଁ ଭାବଲି ଆଜି କିଛି ତେଲିଆ ଜିନିଷ ନାଇଁ ଖାଇକରି, ଆଜି ତ ସବୁ ଜିନିଷ ଅଛେ। ଆଉ ଉପମା ଟିକେ, ସୁଜି ଉପମା ବନାବି ବୋଲିଥିଲି, ଭାବଲି ସେମିଆ ଉପମା ବନାସି। ସେମିଆ ଉପମା ଟିକେ ବହୁତ ଭଲ୍ ଲାଗ୍ସି। ତାର୍ ବାପା, ଆଜି ମୁଇଁ ନୁହେଁ ଗାଧେତାଲି, ପଛେ ଗାଧେବି, ଆଘ ଟିଫିନ୍ ବନେଇ ଦେସି, ଖାଇ ଖୁଆ କରି ଯିବେ। ଆଜି ଟିକେ ଆମେ ଘରକେ ଯିବି ବୋଲଛେଁ, ଗାଁକେ, ତା ଆମର ମୋର୍ ମା ଘରକେ। ଦେଖୁଁ କାଁ ହଉଛେ ଯେ, ଯାଇକରି ମୁଇଁ ସାଙ୍ଗେ ସାଙ୍ଗେ ପଲେଇ ଆସ୍ମୁ। କାଁ ହଉଛେ ଦେଖୁଁ ତ, ଯାଇ ନାଇଁ ହୁଏ ଲେଖାଁ ଲାଗୁଛେ, କାହିଁ ଲାଗି ସେ ଆଣ୍ଟି ହଜନ୍ ରେଡ଼ି ଯାଇଛନ୍ ବୋଇଲେ କିନି, ସେ ଚାବି ଆମକୁ ଦେଇଛନ୍। ଆମକୁ ଯେନ୍ ଦେଇଛନ୍ ଚାବି, ସେମାନେ ନାଇଁ ଆସ୍ଲେ କେନ୍ତି କରି ଯାଇପାରମୁ? ଆଜି ସେମାନେ ତ ରବିବାର ଦିନ ଆସ୍ବାର୍ ଥିଲା ଯେ, ଏବେ ଯଦି ଜଲ୍ଦି ଆସ୍ବେ 10-11 ବଜା ଭିତରେ ତ ଯିମୁ, ନାହେଲେ ତ ନାଇଁ ଯେ। ହେଇଗଲାନ ମୋର୍ ସେମିଆ, ଭାଜି ଦେଇଛେଁ ଟିକେ ଟିକେ। ଏଇଟା କାଁ ବୋଲଛେ କି ମୋର୍ ପୁଅ, ହେଟା ମାମ୍ ଦେ ଖାଇବି ବୋଲଛେ, ହେଟା ହେ ସେମିଆ ପରେ ଖାଇବା ହେଟା। କେନ୍ ବାଜିଗଲା? ଆହା, କେନ୍ ବାଜିଗଲା ବେଟା? ତ ମୁଇଁ ଏଇଟା ବସେଇଦେଲି ନ କଢ଼େଇ। କେନ୍ ବାଜିଗଲା? ତେଲ ଦେଇକି କିନି ବେସାର, ଜିରା ଆଉ ଲଙ୍କା ଟିକେ ଦେଇକିରି ଏଇଟା ପନିପରିବା ସବୁ ରୁକି ଦେଇଛେଁ, ଏଇଟା ଆଉ ଟିକେ ଭାଜୁଛେ। ଆଉ କିଛି ନାଇଁ ଦେଇ, ଖାଲି ବେସାର, ଜିରା ଟିକେ ଆଉ କଞ୍ଚା ମିର୍ଚା ତିନିଟା ଦେଇକି। ଏଟାକ ଦେଖ, ସେ କଞ୍ଚା କଞ୍ଚା ସେମିଆକୁ କେନ୍ତି ଖାଉଛେ ଯେ ହେଟା। ହଁ, ମାମ୍ ମାମ୍ ନାଇଁ ସେ ରେ, ଏଟା ହେଲେ ଯାଇକିରି ମାମ୍ ମାମ୍। ହେଟା କେବେ ମାମ୍ ମାମ୍ ର, ହେଟା ହେଲାନ କା ନୁହେଁ ହୁଏ। ମୋର୍ ପୁଅ ବି ସେମିଆ ଉପମା ବୋଇଲେ ପୁରା ଖାଇସି, ସୁଜି ଉପମା ବି ଖାଇସି, ସବୁ ଖାଇସି। ତାର୍ ପକେଇଦେବି ଲୁଣ, ତାର୍ପରେ ଦେବି ହଲ୍ଦି, ଲଙ୍କା ଗୁଣ୍ଡ ନାଇଁ ଦିଆ, କାହିଁ ଲାଗି ନା ବାବୁ ଖାଇବା। ବାସ୍, ଆଉ କିଛି ନାଇଁ ଦିଆ, ପୁରା ସିମ୍ପଲ୍, ଆଉ କିଛି ହିଁ ନାଇଁ ଦିଆ। ତାର୍ପରେ ପକେଇଦେବି ଟମାଟୋ, ପାତଲ ଘଣ୍ଟା। ତାପରେ ସିଝବାର୍ ଲାଗି ଦେଇଦେବା ପାନି। ତୋତେ ପାଇ କରବି ତ ଇଆଡ଼େ କରବା କିଏ? ମା, ମା। ତୋତେ ପାଇ କରବି ଯେ ମାମ ମାମ କିଏ କରବା? ହଁ, କିଏ କରବା ମାମ ମାମ? ଦେଖୁନ୍, ପୁରା 50% ପନିପରିବା ସିଝିଗଲାନ, ବେଶୀ ସିଝିଲେ ବି ଭଲ୍ ନାଇଁ ଲାଗେ। ତ ତାପରେ ପକେଇଦେମା ଆମେ ସେମିଆ, ତାପରେ କରିଦେମା ମିକ୍ସ। ଇଥିରେ କିନି ଗୁଟେ ସିକ୍ରେଟ ମସଲାଟେ ପୁରା ପକାମା, ଯେନ୍ତା କି ପୁରା ଚଟପଟା ଚଟପଟା ଲାଗବା। ୱାସିଂ ମେସିନରେ ପକାବି, ହାଟେ ଦେଇ ଦେଇଥ। ପୁରା ସିକ୍ରେଟ ମସଲାଟା ଏଥିରେ ପକାବି, ଯେନ୍ତା କି ପୁରା ଚଟପଟା ଲାଗବା, ସେଟା ମୁଇଁ ଇଛେନକା ଯାଇକି ପକାବି। ଥରେ ଟ୍ରାଏ କରିକି ଦେଖବେ, ଦେଖୁନ୍ କେନ୍ତା ଲାଗବା ଯେ ସେଟା ପକେଇକିରି। ପକାଉଛେଁ ରୁହ। ସେ ମସଲାଟା ହଉଛେ ଇଟା, ମ୍ୟାଗି ମସଲା। ଏଇଟା ପୁରା ଦେଲେ କିନି ବଢ଼ିଆ ଚଟପଟା ପୁରା ଲାଗ୍ସି। ତ ଇଛେନ୍ ଏଇଟା କାଟିକି ପକେଇଦେମା। ଏବେ ଦେଇଦେମା ମସଲା। ପୁରା ବହୁତ ଟେଷ୍ଟ ଲାଗ୍ସି ଏଇଟା ଦେଲେ। ପୁରା ଚଟପଟା ଚଟପଟା ଲାଗ୍ସି। ହଁ, ନାଇଁ ଦେଇ ବୋଇଲେ, ନାଇଁ ଦେଇ, ଛାଡ଼ ବୋଇଲେ। ଦେଖୁନ୍, ରେଡ଼ି ହେଇଗଲା ମୋର୍ ସେମିଆ ଉପମା। ବାବୁ, ତୋର ଖାଇବା ରେଡ଼ି। ବାহ, ବାହ, ବସି ପଇଲାନ ସେ। ହାତ ଧୋଇକରି ଆସବୁ ଯେ ଆଇଲେ ଖାଇବୁ। ଏ ବାବୁ, ସତ୍, ସତ୍। ଯା, ହାତ ଧୋଇକି ଆଇବୁ ଯା। ମୋର୍ ପୁଅ ହାତ ଧୋଇକି ଯା ଆଇବୁ ବୋଇଲେ ପୁରା ବାଲ୍ଟିନ୍ କ ଯାଇସି, ହାତ ଧୋଇକି ଆଇଛି, ଯା। ହାତ ଧୋଇକି ଆଇବୁ ଯା। ବୋ, ର, ଯା ହାତ ଧୋଇକି ଆ, ଆସିଲେ ବସା ବୁସି। କେନ୍ତା ଲାଗୁଛେ ବାବୁ? ଭଲ୍ ଲାଗୁଛେ? କେନ୍ତି ଖାଉଛେ ଦେଖନି। ବାସ୍, ଭେରି ଗୁଡ୍। ଖା। କାମୁଡ଼ୁ ଯା। କାମୁଡ଼ୁଛେ। ଫାଇନାଲି ସାଙ୍ଗମାନେ, ମୋର ରନ୍ଧା ବଢ଼ା ସଇଲା। ଏଇଟା ଆମେ ଭାତ ହେଇଯାଇଛେ ଆମର, ଏଇଟା ବଲିଥିଲା କାଲିର ଭାତ। ଆଉ ଏଇଟା ଦେଖ, ସେ କୋବି ତରକାରୀ କରିଦେଇଛେ, ଆଉ ଏଇଟା ଡାଲି କରିଦେଇଛେ, ଏତ୍କି ରାନ୍ଧିଛେ। ଆଉ ଯାଉଛେ ଆମେ ଗାଧି ଯିବି, ଆଜି ତ ନୁହେଁ ଗାଧା ତାଲି। ଆଉ ୱାସିଂ ମେସିନ୍ରେ କପଡ଼ା ଲତା ବି ପକେଇ ଦେଇଥିଲି, ସେଟା ବି ହେଇଗଲାନ ଅଲରେଡ଼ି। ଯାଉଛେ କାଛି କୁଚା ଦେବି, ଖୁରିକିନା ପତ୍ର ଯାହା ଅଛି ମାଜି ମୁଜା ଦେବି। ଜାଗା ଟିକେ ବନ୍ଧେଇ ବନ୍ଧା ଦେସି, ସଇଲା। ଘରକେ ଯିବି ବୋଲି ଏତ୍କି ତରାବୁରାରେ ରାନ୍ଧା ରୁନ୍ଧି କରିଛେଁ। ଦେଖୁଁ ତ କାଁ ହଉଛେ, ଯାଇ ହଉଛେ କି ନାଇଁ। ସେ ଆଣ୍ଟି ଘରେ କେତେବେ ଆସବେ, ଆଜି ଆସବେ କି କାଲ୍କି ଆସବେ କେଜାନେ। ଆଜି ଆଇତେ ବେଲେ ଭଲ୍ ହେତା, ମୁଇଁ ଯାଇପାରତି। ଦେଖୁଁ କାଁ ହଉଛନ୍ ଯେ, ମୁଇଁ ଗଲେ ଭିଡ଼ିଓ ତ ପୋଷ୍ଟ କରବି। ତ ରହୁଛେ, ବାଏ ବାଏ।